ହାଏ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ମୁଇଁ ଅନିତା ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍କେ। ଆସୁନ୍ ଦେଖମା ଆଜି ପୁଡ଼ଲା ପିଠା। ଆଉ ଇ ପିଠାଟା ବହୁତ ଟେଷ୍ଟ ଲାଗ୍ସି। ଇତାର୍ ପୁଡ଼ାବାର୍ ଟେକ୍ନିକ୍ଟା ହିଁ ଅଲଗା ଏ। ଆଉ ଆଗ ତ ସମସ୍ତେ ଏନ୍ତା ପୁଡ଼ି ପୁଡ଼ି ଖାଉଥିଲେ। ଆଉ ଆସୁନ୍ ଦେଖମା ପୁଡ଼ଲା ପିଠା। ଦେଖୁନ୍ କେନ୍ତା ଦିଶୁଛେ ଯେ। ପହେଲା ଅଙ୍ଗରା ବନେଇଦେମା। ଏନ୍ତା ଗୁଟେ ଜାଗାରେ ଜାଲି ଦେସନ୍। କାଲି ରାତିରୁ ମୁଇଁ ଚାଉଲ୍ ବତୁରେଇ ଦେଇଥିଲି। ଇଟା ଅଧା ଉଷୁନା ଚାଉଲ୍, ଅଧା ଅରୁଆ ଚାଉଲ୍, ଆଉ ବିରି 10 ଭାଗର୍ ଭାଗେ ଭାଗି ହେନ୍ତା ବତରାବେ। ଆଉ ଇଟା ଏନ୍ତା ବାଟିଦେମା। ଆଉ ଏଥି ନୁନ୍, ଘି ଟିକେ ଦେଇଦେମା। ଆଉ ଏଥି ଅଦା, ଲେସୁନ୍, କଞ୍ଚା ମିର୍ଚା ଦେଇକରି ପିସସନ୍, ଭଲ୍ ଲାଗ୍ସି। ଆଉ ଘି ଦେଲେ ଅଦା ଲେସୁନ୍ ନାଇଁ ଦିଅନ୍। ଚଟୁ ଗରମ୍ ହେଇଗଲା ଆମର୍, ସୋରଷୋ ତେଲ୍ ଦେଇଦେମା। ପିଠଉ ଲଗେଇଦେମା ଏଥି। ଏଟା ଟିକେ ଭଲା କରି ଲଗାଲେ ଭଲ୍ ଲାଗ୍ସି। ଏଟା ପୁରା ଚଟେଇ ଲଗେଇଦେମା। ଏ ପିଠାଟା ଖାଇବାର୍ ଲାଗି ବହୁତ ମଜା ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଛୁଆନୁ ବଡ଼ ଯାଏ ସମସ୍ତେ ପୁରା ମଜା ନେଇକି ଖାଏସନ୍। ଏଟା ସରଗି ପତର୍ ଥି ଏଟା କରସନ୍। ଏଟା ସରଗି ପତର୍ ଥି ମୁଇଁ ତେଲ୍ ଦେଇ ଦେଇଦେଲି। ଆଉ ଏଟା ଧୀରେ ଧୀରେ ତାର୍ ଉପରେ ଲଗେଇଦେମା ଏଟାକେ। ଏଟା ପତର୍ ଦେଇକରି ତାର୍ ଉପରେ ଅଙ୍ଗରା ଦେଲେ ପିଠା ଥି ଅଙ୍ଗରା ନାଇଁ ଯାଏ। ଆଉ ପତର୍ର ସେଣ୍ଟ ବି ବଢ଼ିଆ ଆଏସି। ଏଟା ଧୀରେ ଧୀରେ କରି ଅଙ୍ଗରାକେ ଦେଇଦେମା, ପିଠାଟା ଭଲସେ ପୁଡ଼ବା। ଏ ଅଙ୍ଗରା ଥି ପୁଡ଼ବାର୍ ଥି ତାର୍ ମଜାଟା ଏ, ବହୁତ ବଢ଼ିଆ ଲାଗ୍ସି ଏଟା। ଏଟାକେ ସାଇଡ୍ କରିଦେମା, ପୁରା ସବୁ ଆଡ଼େ ଯେନ୍ତା ସମାନ ଭାବରେ ପୁଡ଼ବା। ନିଆଁ ଜିନିଷ୍ ଏ, ସାବଧାନୀରେ କରି ଲାଗ୍ସି ଏଟା। ସବୁଆଡ଼େ ଦେଇଦେମା। ଧୀରେ ଧୀରେ କରି ଗୁଟେ ଥାଳିରେ ଅଲଗେଇଦେମା। ସେମ୍ ପ୍ରୋସେସ୍ରେ ଏଟା ଆଉ ଗୁଟେ ପିଠା ଫେର୍ ପୁଡ଼ାମା। ଚଟୁ ଗରମ ହେଇଗଲା, ପିଠଉ ଲଗାମା ଇହାଦେ। ଏଟା ପହଲା କରି ଲଗାଲେ ଭଲ୍ ଲାଗ୍ସି, ପତଲା ହେଲେ ଟିକେ ଭଲ୍ ନାଇଁ ଲାଗେ। କାରଣ ତଲେ ବି ନିଆଁ ଜଲୁଥିସି, ଉପରେ ବି ନିଆଁ ଦେମା, ଟିକେ ବହଲା ହେଲେ ସେଟା ଭଲ୍ ହେସି। ଦେଖୁନ୍, ଏନ୍ତା ଲଗାସୁଁ। ଏଇଟା ଅଙ୍ଗରା କରିଥିମା, ନା ଅଙ୍ଗରା ଗୁଟେ ଜାଗାରେ କରିଥିମା, ଆନୁଥିମା ଆଉ ଲଗଉଥିମା। ଏନ୍ତା ଅଙ୍ଗରା କରସୁଁ। ଆସୁନ୍, ପିଠା କେନ୍ତା ଅଲଗାସନ୍ ଯେ ଦେଖମା। ଏନ୍ତା ଧୀରେ ଧୀରେ କରି ପିଠାକେ ଗୁଟେ ଥାଳିରେ ଅଲଗେଇ ଦେମା। ଆଉ ସାବଧାନୀରେ କରି ଲାଗ୍ସି ଏଟା। ଅଙ୍ଗରା ପଡ଼ିଯିବାର ବି ଚାନ୍ସ ଥିସି। ଏନ୍ତା ଅଲଗାସନ୍ ପିଠାକେ। ପିଠା ପୋଡ଼ିଯିବା, ଟିକେ ବେଲ୍ ରହିଯିବା, ତାର୍ ପରେ 5-10 ମିନିଟ୍ ବାଗି ରହିଯିବା। ତାର୍ ପରେ ପିଠାକେ ଏନ୍ତା ଅଲଗେଇ ଦେସନ୍, ଖାରକେ ଝାରି ଦେସନ୍ ଆଉ ପତର୍ ମାନକେ ଧୀରେ ଧୀରେ ଅଲଗେଇ ଦେସନ୍। ଏନ୍ତା ଅଲଗେଇ ଦେମା ସବୁ ପିଠାରଟା। ସବୁ ପିଠାକେ ଏନ୍ତା ଅଲଗେଇ ଅଲଗେଇ ଗୁଟେ ଥାଲି ମାନକେ ଏନ୍ତା ରଖିଥିଲି। ହେଇ ଅଙ୍ଗରାଥି ଆମେ ଟମାଟର ବି ପୁଡ଼େଇ ଦେମା। ଟମାଟର ଚଟନି ସାଙ୍ଗେ ଏଇ ପିଠାଟା ଭଲ୍ ଲାଗ୍ସି। ଏନ୍ତା ଧୀରେ ଧୀରେ ପତରକେ ଅଲଗେଇ ଦେମା। ଏଟା କପଡ଼ା ଗୁଟେ ଥି ଝାରି ଦେଲେ ପିଠା ପୁରା ସାଫ୍ ହେଇଯିସି। ଦେଖୁନ୍, ଆମର୍ ଟମାଟର ବି ପୁଡ଼ି ଯାଇଛେ। ଆଉ ଟମାଟର ଥି ଲେସୁନ୍, ଅଦା, କଞ୍ଚା ମିର୍ଚା, ନୁନ୍, ଧନିଆ ପତର୍ ଦେଇକରି ଚଟନି ବାଟିଦେମା। ଏଇ ପିଠାଟା ଚଟନି ସାଙ୍ଗେ, ପାତଲଘଣ୍ଟା ଚଟନି ସାଙ୍ଗେ ହିଁ ଭଲ୍ ଲାଗ୍ସି। ଦେଖୁନ୍, ଆମର୍ ପିଠା ସବୁ ରେଡ଼ି ହେଇଗଲା।